ହ୍ୟାଲୋ ଦୋସ୍ତ, ଆମର୍ ଚ୍ୟାନେଲ୍କେ ଆପଣମାନକେ ଫେର୍ ସେ ସ୍ୱାଗତ କରୁଛୁଁ। ଆମେ ତିନ୍ ଜଣ ଭାଇମାନେ ଆଇଛୁଁ, ଆପଣମାନଙ୍କର ଭାଇମାନେ କାଇ ଧରବାର୍ କାଜେ। କାଇ କହିଲେ ବୁଝି ପାରୁଛନ୍ କି ନି ଯେ କହି ନି ପାରେ। ଦେମତା କହେସନ୍, କାଇ କହେସନ୍, ଆଉ ଯେନ୍ ଗଛେ ଚାଣ୍ଟି ସବୁ ରହେସନ୍ ଯେ, ଗଛ ଉପରେ ଘରା ବନେଇକରି ଅଣ୍ଡା ଦେସନ୍। ତ ସେ ଅଣ୍ଡା, କାଇର ଅଣ୍ଡା ଆମେ ଆଜକା ନେବାର୍ କାଜେ ଆଇଛୁଁ। ତାକେ କାଣା କହେସନ୍ ଆପଣଙ୍କର ଆଡ଼େ ଯେ ଟିକେ ନିହାତି ଭାବରେ ବତେଇଦେବେ। ଆମର୍ ଆଡ଼େ ତ କାଇ କହେସନ୍, ଆମର୍ ଇଆଡ଼େ। ତ ଆପଣଙ୍କର ଆଡ଼େ କାଣା କହେସନ୍ ଯେ ନିହାତି ଭାବରେ ବତେଇଦେବେ, ଟିକେ କମେଣ୍ଟ କରିକିରା ନିହାତି ଭାବରେ କହେବେ। ତ ଚାଲୁନ୍ ତ ଆଜକା କାଇର ଏନ୍ଜୟ ନେମା ଆଉ କାଇ ଧରବାର୍ ଦେଖମା। ତ ଆମେ ହେତେବେଲୁ ଆସିକିରା କାଇ ଧରୁଥିଲୁ, ତ ଆପଣମାନକେ କିଛି ନଜାରା ଦେଖଉଛେଁ ମୁଇଁ। ଦେଖିପାରୁଥିବେ କାଇ। ଆଉ ଆମର୍ ଆଏଜ୍ ଏତେ କିସ୍ମତ ଖରାପ ଯେ ଖରା ବି ଦେବାର୍ ନି, ଆଉ କାଇ ବି ମରବାର୍ ନି। ଆଉ ଯେନ୍ ହିସାବରେ ଯେନ୍ ରେଟ୍ରେ ଚାବୁଛନ୍ ନା, ଆଉ ନି କହ, ପୁରା ଫଟେଇ ଦଉଛନ୍। ଦେହ ହାତ ଗୋଡ଼ ଖୁଲି ପଡୁଛେ। ଭାଇ, ଏଟା ଫଟୁଛେ ଛୋଟ ଛୋଟ ପଥର, ହେଥିରେ ବଞ୍ଚି ଯାଉଛେ। ଆମର୍ ଗାଁର୍ ପତ୍ରାକେ ଆଇଛୁଁ ଆମେ। ଏଥିରେ କାଇ ବହୁତ ଥିଲେ, ତ କେନ୍ତା କୁଦବା ହେଲା, କେନ୍ତା କୁଦବା ଏଖେନି। କାଇ ଅଣ୍ଡା କେବେ ଖାଇଛନ୍ କି ନି? ଏଟା ଦେଖିପାରୁଥିବେ, ଏଟା ନିଶ୍ଚୟ ଭାବରେ କମେଣ୍ଟ କରିକରା ବତେଇଦେବେ କି ଖାଇଛନ୍ କି ନି, ଆଉ ଲାଇକ୍ ଟିକେ କରିଦେବେ, ଆଉ ଭାଇକେ ସପୋର୍ଟ ବି ନି କରବାର୍, ତ ସପୋର୍ଟ ବି ଦୟା କରି ଟିକେ କରିଦେବେ। ଖାଲି ଭ୍ୟୁ ଖାଲି ହେଇଯାଉଛେ, ଖାଲି ଦେଖି ଦଉଛନ୍, କିନ୍ତୁ ସବସ୍କ୍ରାଇବ୍ ଫବସ୍କ୍ରାଇବ୍ କରବାର୍ ନି। ତ ଏଇ ଭଳିଆ ଭିଡ଼ିଓ ଦେଖବାର୍ ଲାଗି, ଭାଇର କାଁ କାଁ କରୁଥିସି ସବୁ, ଏନ୍ତା ସବୁ ଉତ୍ପାତି ବୁଦ୍ଧି ଗେରା, ହେ ସବୁ ଦେଖବାର୍ ଲାଗି ହେଲେ ଟିକେ ସବସ୍କ୍ରାଇବ୍ କରିକରା ବେଲ୍ ଆଇକନ୍ ଟିକେ ବଜେଇ ଦେବେ, ଆଉ କମେଣ୍ଟ ନିହାତି କରବେ କି ଆପଣମାନେ କେବେ ଖାଇଛନ୍ କି ନି। ବଡ଼ି ମଜା ଆଏସି କାଇ। ହାଡ଼େ ଆଉ ଜଣେ ମାକଡ଼ଟା ଚଘୁଛେ, ଦେଖା ଯାଉଥିବା। ବାନ୍ଦର ବାଗିର୍ ଚଘି ଯାଉଛନ୍ ଗଛେ। ଆମର୍ ଗାଁର୍ ପତ୍ରାତି ଆଇଛନ୍, ହେଟା ଧରିଛେ। ଆଉ ଗୁଟେ ଏଖେନ୍ ଧରିକିରା କୁଦବା। ଇଏ ଏଖେନ୍ କୁଦବା। ଗୁଟେ ଜାଗାରେ ନି ଦିଅ ବୋ ଦଦା, ଏ ୱାଇତି ଖୁବ୍ ଥିଲା ବୋ। ଗଦେଇ ହେଇଗଲା ରେ। ହେଲା କାଇ ଅଣ୍ଡା। ଏଟା ଏତ୍କି ଉଡ଼େଇଛୁଁ, ସିଆଡ଼େ ଆଉ ବି ଇଏ କରିଛୁଁ। ଏଖେନ୍ ଦେଖିଛେ ଗୁଟେ ଘରାଟା ସେ ଉପରେ, ସାୟଦ୍ ଆପଣମାନକେ ଦେଖା ଯାଉଛେ କି ନି ପତା ନାଇଁ। ଇ ଜାଗାରେ ଅଛେ, ଇ ଜାଗାଟା। ତ ଇଏ ଚଢୁଛେ, ଆଉ ଜଣେ ରେଡି ହେଇକିରା ଅଛେ। କେନ୍ତା ମତେ ବି ଯେଇ ଲାଗ୍ବା କେନ୍ତା? ତ ମତେ ବି ଯେଇ ଲାଗ୍ବା ଦୋସ୍ତ। ତ ଆମେ ଭିଡ଼ିଓ କେନ୍ତା ବନାମା ମୁଇଁ ବୁଝି ନି ପାରବାର୍। ତାକେ ଯେନ୍ ହିସାବରେ ଚାବୁ ଦେ ମତେ ହେଇଗଲା, ଯେନ୍ ରେଞ୍ଜରେ ଚାବସନ୍ ଆଉ ନି କହୁନ୍। ଏଟା ଫିକଲା, ଏଟା ପଡ଼ଲା, ଏକ ନମ୍ବର ଅଛନ୍ ସେଥିରେ। ସେ ଧରିକିରା ସିଆଡ଼େ ଯେନ୍ ଆମେ ଗରମ କରିଛୁଁ ଗଞ୍ଚାଟା, ସିଆଡ଼େ ଯାଉଛେ ଏଟା ଇଏ କରବାର୍ ଲାଗି ଅଛନ୍ କହୁଛେ। ଆଉ ଦୂର ଦୂର ଉତରୁଛେ। ଥରେ ମୁଇଁ ଏନ୍ତା ଡେଗି ଦେଇଥିଲି ଯେ ମୋର୍ ଗୋଡ଼ ଭାଙ୍ଗି ଯାଇଥିଲା ନ। 3 ଦିନ ଆଉ ଚାଲି ନି ପାରଲି ମୁଇଁ। ଯେବେ ବି କାଇ ଝାରି କାଜେ ଆସବେ, ଖରା ଦଉଥିବା ଦିନେ ଆସବେ, ଆଉ ଖରା ନି ଦଉଥିବା ଦିନେ ଆସବେ ନାଇଁ। କାଏଁ ଲାଗି ନା, ଖରା ନି ଦଉଥିବା ହେଲେ କାଇ ଗେରା ମରତ୍ ନି, କିଛି ହୁଅତ୍ ନି। ଆଉ ଯେନ୍ ହିସାବରେ ଚବାନ୍ ଚାବସନ୍ ଯେ ସବୁଆଡ଼େ ଲାଲ୍ କରିଦେସନ୍। ତ ଯେନ୍ ଦିନେ ଖରା ଦେବା, ଗଞ୍ଛା ଧରିକିରା ଆଇଥିବା ଯଦି, ତ ଗଞ୍ଛାକେ ପହିଲେ ଖରାରେ ଶୁଖେଇ ଦେବେ ଟିକେ, ଗରମ ହେଇଗଲା ପରେ ଚଢ଼ିକିରା ତାର୍ ଉପରେ ଝାଡ଼ବେ। ଆଉ ତାର୍ ଉପରେ ଝାଡ଼ଲେ ଯେତେବେଲେ ସେମାନେ ଆସବେ, ଅଧା ମରିଯିସନ୍ ଆଉ ଅଧା ଭାଗି ବି ଯିସନ୍। ଆଉ ଦରମରା ହେଇଯିବେ ଯଦି ହେଲେ ସେ ଉପରେ ବି ଆପଣମାନେ ଏନ୍ତା କିଛି ଡାଲ୍ ଗୁଟେ ଭଙ୍ଗେଇକି ଦେବେ, ତ ସେମାନେ ବଞ୍ଚବାର୍ ଲାଗି ସେ ଡାଲ୍ ଉପରେ ଚଢ଼ି ଯିସନ୍ ଆଉ ଅଧା ବଞ୍ଚି ଯିସନ୍। ହେଲେ ଦେଖ, ମୋର୍ ଭାଇମାନେ ଯେନ୍ ହିସାବରେ ଅସୁବିଧା ହଉଛନ୍ ନା ଝାରି ହଉଛନ୍, ଇଆଡ଼େ ସାଡ଼େ ଖୁଜେଇ ହଉଛନ୍, ଦେଖିପାରୁଥିବେ, ଇ ହିସାବରେ ଖୁଜେଇ ହେବେ। କାହିଁନୁ ଢୁକବେ ଯେ ତାର୍ ହିସାବ ନି ନା। ଅଧା ଘଣ୍ଟା ଲାଗ୍ବା ଛଡ଼େଇ କିନି। ଅଧା ଘଣ୍ଟା ଲାଗ୍ବା ଛଡ଼େଇ କାଜେ କହୁଛେ। ଆଉ ଇଏ ତ କାହିଁ କାହିଁନୁ ହାତ ଗୋଡ଼ ଢୁକାଲାନ, ଦେଖିପାରୁଥିବେ। ତ ଇନେ ହିଁ ଅଛନ୍ ତ ଆଉ ଟିକେ ଚଢ଼ କହୁଛେ। ଆଉ ଏଖେନ୍ ତ ବିର୍ଝେଇ ଦେଇଛେ, ବିର୍ଝେଇ ଦେଇଛେ କାଇ ମାନକେ, ଯେତେ ଅଧା ଝାଡ଼ି ଦେଇଛେ ନା, ତା ଅଧା ଗରା ଇଆଡ଼େ ସାଡ଼େ, ଇଆଡ଼େ ସାଡ଼େ ମାନେ ଖୁଜି ବୁଲୁଛନ୍। କାହିଁ ଗଲେ ହେଗରା, ଆମର ଗୁଟେ ଘରା ନେଇଗଲେ କହୁଛନ୍। ତ ଆଉ ତିନିଟା ଘରା ଏଥିନ ଅଛେ। ତ କେନ୍ତା ଚଘମୁ ବୋଲିକରା ଏମାନେ ବି ଭାବୁଛନ୍। ଏଗରା ଦେଖୁଛନ୍ ହେନେନ କେନ୍ତା ଚଘମୁ ବୋଲିକରା। ସିଆଡ଼େ ଗୁଟେ ବସିଗଲା ପିଲାଟା, ଥକିଗଲା, ପାଏନ୍ ଦରକାର ବୋଲଛେ। ଆଉ ଗୁଟେଟା ଇଏ ଟେକ୍ନିକ୍ ଲଗୁଛେ, କେନ୍ ଆଡ଼ୁ ଚଢ଼ବା, କାଁ କରବା ଏଇ ଗଛେ। ବୁଲବାର ବାଗିର୍ ମନ ହେଲା ଆଉ ପଲେଇ ଆଇଛୁ ଆମେ। ହିସାବ କିତାବ କରଲା ତାର ହିସାବରେ। ଆଉ ଏଇଟା ଚଢୁଛେ ପୁରା ଟିପି ନେକେ। ଆପଣ ମାନକେ କାଇ ପୁରାଟା ଜନା ପଡୁଛେ କି ନି ପତା ନି ଚାଲବାର ମତେ। କାହିଁ ଗଲା ମତେ ବି ନି ଦିଶବାର ଏଟା, କାହିଁ ଗଲା? ଏଇଟା, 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 ଏଇଟା। ସେ ଧରିକିରା ଭାଗିଦେଲା। ଫିକ୍। ଏଟା କୁଦୁଛେ ଚାବଲେ ଯେ। ଦେଖି ପାରୁଥିବେ, ମୁଇଁ ଧରିକିରା ଭାଗିଦେଲି। ଇଏ ଗଛୁ ଟେକି ଟେକି କିରା ହେଲା କୁଦି କୁଦି ଆଉଛେ, କେନ୍ ଛଡ଼େଇ ହେବା। ନେ ହାତ ଗେଞ୍ଜି ଗୁଞ୍ଜି କୁଦବା। ଏନ୍ତା ହେସି। ଦେଖି ପାରୁଥିବେ କାଇ ଝରା। କେବେ କାଇ ନି ଧରବେ, ବୁଝଲେ? ପାପ କରବେ, ଏନ୍ତା ଖୁଲ। କାହିଁ କାହିଁ ନି ତାର ଚାବି ଥିବେ, ଏଖେନ୍ ବୁଝି ପାରୁଥିବ। ତ ଏଇ ଦୁଇଟାଟା ଏଖେନ୍ ଆନଲା, ଯଦି କେତେ ବାହାରବା ଦେଖମା। ଆଉ ଗୁଟେଟା ସିଆଡ଼େ ଅଛେ। ତ ହେଇଗଲା, ଆଉ ବେଶୀ ନି କରୁ ଆମେ। ଖରା ବି ଦେବାର୍ ନି, ନି ହେଲେ ତ ବହୁତ ସାରା ଦେଖା ଯାଉଛନ୍, ବହୁତ ବି ଅଛନ୍। କରବାର କଥା ଯେ ଆଉ ପେସେନ୍ସ ନି ନ, ବହୁତ ଚାବୁଛନ୍। ଖରା ବି ନି ନ, ବହୁତ ଟାଇମ୍ ଲାଗୁଛେ ନା। ଗରମ ନି ନ ଗଞ୍ଛା ଗରା ବେଲେ ଜଲ୍ଦି ଜଲ୍ଦି ଭାଗବାର୍ ନି। ହେନେ ନ ଅଛନ୍। ଆଉ କାଇ କୁଆ ଆମେ ନେବାର୍ ନି, ଖାଲି ଅଣ୍ଡା ଗେରା ନଉଛୁଁ ଝାରି କେରା। କାଇ ମାନେ ତାକର୍ ହିସାବରେ ରାସ୍ତାରେ ଭାଗୁଛନ୍। କହେବେ, କମେଣ୍ଟ କରବେ, ତ ତାର୍ ରେସିପି ବି ଆପଣ ମାନକେ ବତେଇଦେବି। ହାଇ ଅଣ୍ଡାର ଆଚାର ବି ବନବା, କାଇର ଆଚାର ବି ବନସି, ଚଟନି ବି ବନସି। ଟିକେ ଖଟା ଖଟା ଲାଗ୍ସି ଆଉ ବଡ଼େ ମଜା ଆଏସି। ଏ ଖାଏସି, ଏଟା ଭୁଲ କଥା ଏ। ଏତେ ଭାବବେ ହେଲେ ବଏଲର ବି ନି ଖାଇବାର କଥା, କିଛି ବି ନି ଖାଇବାର କଥା। ଯଦି କିଏ ନନଭେଜ୍ ଖାଉଛେ ବେଲେ କିଛି ନି ଭାବବାର କଥା। ଯଦି ରେସିପି ଦରକାର ତ କମେଣ୍ଟ ନିଶ୍ଚୟ ଭାବରେ କରି ଆପଣଙ୍କର। ତ ଦେଖଲେ ଆମର କାଇ ଝରା, ଆଜ୍ ଏତ୍କି ହିଁ ଥିଲା ଭିଡ଼ିଓ। ତ ଏତ୍କିରେ ବନ୍ଦ କର୍ମା ଭିଡ଼ିଓକେ। ଆର୍ ନିଶ୍ଚୟ ଭାବରେ ଭାଇ ଭାବିକରା ଟିକେ କମେଣ୍ଟ କରବେ ଆଉ ବତାବେ କେନ୍ତା ଲାଗୁଛେ ଭିଡ଼ିଓ। ମୋର୍ ହାତେ ଚାବି ଦଉଛନ୍ କାଇ ଭାଇ। କମେଣ୍ଟ କରବେ, ଲାଇକ୍ କରବେ, ସବସ୍କ୍ରାଇବ୍ କରବେ ଆଉ ସେୟାର ବି କରିଦେବେ। ଆଉ ସବସ୍କ୍ରାଇବ୍ ନିହାତି ଭାବରେ କରିକରା ବେଲ୍ ଆଇକନ୍ଟା ବଜେଇ ଦେବେ। ଭାଇର ଏନ୍ତା ସବୁ କେଚକେଚା କାମ ଦେଖବାର୍ ଲାଗି ଆଉ ଇ ସବୁ ଏନ୍ତା ଅଲଗା ଅଲଗା ପ୍ରକାର ଗାଁର ପିଇବାର୍, ଖାଇବାର୍, ବୁଲବାର୍, ଚାଲବାର୍ ଇ ସବୁ ଦେଖବାର୍ ଲାଗି ହେଲେ ନିହାତି ଭାବରେ ସବସ୍କ୍ରାଇବଟା କରିଦେବେ। ଆଉ ଚାଲୁନ୍, ନେକ୍ସଟ ଭିଡ଼ିଓରେ ଫେର୍ ସେ ଭେଟ୍ ହେମା। तब तक के लिए ଆପଣ ମାନକେ ଫେର୍ ସେ ବାଏ ବାଏ।